ଆଜି ଖୁବ୍ ସୁନ୍ଦରୀ ଦିଶୁଥିବି କେଁ ବଲସି। ଦେଖନୁ, ଇ ଆସଲା ବେଲୁନ୍ ଇ ଚଞ୍ଚରା ମୁଡ଼ର ପିଲାମାନେ ମକେ ଦେଖିକିନା ଏକ ଟୋଚୋ ଟୋଚୋ ମାରିଛନ୍। ଇ ମା, ଯେ ସୀତା ମା, ସେ ଆଗକେ ଟିକେ। ଇ ମା ବେଲ ଘିନା ଗୋ ବେଲ। ଏ ମଉସା ମାନେ, ଏ ମାଉସୀ ମାନେ, ବେଲ ଘିନା ଗୋ ବେଲ। କଞ୍ଚା ବେଲ, ପାଚଲା ବେଲ, ମୁଇଁ ଆଣିଛେଁ ଗୋ ବେଲ ବାଲି। କଞ୍ଚା ବେଲ, ପାଚଲା ବେଲ, ମୁଇଁ ଆଣିଛେଁ ଗୋ ବେଲ ବାଲି। ସବୁ ପାରେ ସବୁ ଦିନେ ଆଣିବି ବେଲ, ସବୁ ପାରେ ସବୁ ଦିନେ ଆଣିବି ବେଲ, ହାୟ ଗୋ ଆଣିବି ବେଲ। ପାଚଲା ବେଲ, କଞ୍ଚା ବେଲ, ମୁଇଁ ଆଣିଛେଁ ଗୋ ବେଲ ବାଲି। ପାଚଲା ବେଲ, କଞ୍ଚା ବେଲ, ମୁଇଁ ଆଣିଛେଁ ଗୋ ବେଲ ବାଲି। ଆସ ଗୋ ମୋର୍ ମାଉସୀ ମାନେ, ବେଲ୍ ନେବ ଇ ମୋର୍ ଠାନେ। ଆସ ଗୋ ମୋର୍ ମଉସା ମାନେ, ବେଲ୍ ନେବ ଇ ମୋର୍ ଠାନେ। ଆସ ଗୋ ମୋର୍ ମାଉସୀ ମାନେ, ବେଲ୍ ନେବ ଇ ମୋର୍ ଠାନେ। ଆସ ଗୋ ମୋର୍ ମଉସା ମାନେ, ବେଲ୍ ନେବ ଇ ମୋର୍ ଠାନେ। ଖାଣ୍ଟି ଦେଶୀ ବେଲ୍ ମୁଇଁ ଆଣିଛେଁ ବିକି, ଖାଣ୍ଟି ଦେଶୀ ବେଲ୍ ମୁଇଁ ଆଣିଛେଁ ବିକି, ଗୋ ଆଣିଛେଁ ବିକି। ପାଚଲା ବେଲ୍, କଞ୍ଚା ବେଲ୍, ମୁଇଁ ଆଣିଛେଁ ଗୋ ବେଲ୍ ବାଲି। ପାଚଲା ବେଲ୍, କଞ୍ଚା ବେଲ୍, ମୁଇଁ ଆଣିଛେଁ ଗୋ ବେଲ୍ ବାଲି। ଏ ମା, ଏ ମୁଇଁ କାର୍ ମୁଖେ ଦେଖି କରି ଆସଲି ଯେ ମୋର୍ ବେଲ୍ ଗୁଟେ ବି ନି ଉଠବାର୍ ମା। ଯେ ସୀତା, ସେ ଯେ ଆଗର୍ ଛକ୍‌କେ ଟିକେ ମା, କାର୍ ମୁଖେ ଦେଖନି ଯେ। ଏ ମା ବେଲ୍ ଘିନ ଗୋ ବେଲ୍। ଏ କେଲା ଘିନ, କେଲା, କେଲା, କେଲା। ଛେ ବୁଆ, କଞ୍ଚା କଞ୍ଚାଟା ଅଛେ, ଆରେ ପାଚଲା ପାଚଲାଟା ଅଛେ, ଆରେ ମିଠା ମିଠାଟା ବି ଅଛେ। ଏ କେଲା ଘିନ, କେଲା, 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 କେଲା। ଆଜ୍ ମୁଇଁ କାର୍ ମୁଖେ ଦେଖି କରି ଏଲି ରେ, ମୋର୍ କେଲା ବେପାର ଡାଉନ ହେଇଗଲା। ଆଜ୍ଞା, ଗୋଟେ କଥା ଜାନସ କେଁ? ମୋର୍ ମେଜି ଛାଡ଼ି କରି ମୋକେ ପଲେଲା। ତାର୍ ଲାଗି ହେଇଗଲି ନା ମୁଇଁ ଏକେଲା। ଆରେ ମୁଇଁ ବିକୁଛେଁ କେଲା। ଆର୍ ଗୋଟେ କଥା ଜାନସ କେଁ? ଇ ରଜା ଥି କାମ କରି କରି ମୋର୍ ମୁଡ଼ର୍ ବାଲ୍ ସବୁ ଝରି ଗଲାନ। ହେ ଦେ, ମଝିନେ ମାର୍ବଲ ପଥର ପୁରା ହେଇଛେ। ପଛ୍ ଆଡ଼େ ଟିକେ ଟିକେ ଲଟକିଛେ। ଇ ବାଲ୍‌କେ ଦେଖିକରି ଗୁଟେ ଟୁକିଲ୍ କି ଗୁଟେ ମାଇକିନା ବି ମକେ ପସନ୍ଦ ନି କରବା। ଇ ଚନ୍ଦା ମୁଡ଼ା ବୁଢ଼ାକେ ଭିଆ ନି ହୋ ବୋଲୁଛନ୍। ମୁଇଁ ତ ଭାବୁଛେଁ ଆଜ୍ଞା, ଇ ଟୁକିଲ୍ ଟୁକାଲ୍ ନି ମିଲଲେ ବି ବୁଢ଼ୀ ସୁଢ଼ୀ ଗୁଟକେ ଆଡଜଷ୍ଟ କରବି ଆର୍ କେଁ କରବି ତା ଆଜ୍ଞା। କାମ୍ ତ ଚଲାବାର୍ ପଡ଼ବା ନା। ନାଇଁ, ଆର୍ ଗୁଟେ ଛକ୍‌କେ ଯାଏସି। ଭଲ୍ ଟୁକିଲ୍ ଯଦି ନି ମିଲବା ବେଲେ ଆର୍ ବୁଢ଼ୀ ସୁଢ଼ୀ ଗୁଟେ ଆଡଜଷ୍ଟ କରବି ଆର୍ ଗୁଟେ ଛକ୍‌କେ ଯାଏସି। ମୋର୍ କେଲା ବେପାର୍‌କେ କେଲା ବେପାର୍ ବି ହେବା, ଆର୍ ଭଲ୍ ଟୁକିଲ୍ ଗୁଟକେ ଦେଖିଲେ କି ଟୁକିଲ୍ ନି ମିଲଲେ ବି ବୁଢ଼ୀ ବୁଢ଼ା ଗୁଟେ ଆଡଜଷ୍ଟ କରବି ଆର୍ ପଲାବି। ଆର୍ କେଁ କରବି ତା ବୁଆ? ଯାଏସି ଆର୍ ଗୁଟେ ଛକ୍‌କେ। ବୁଆ ହୋ, ମୋର୍ ଜୀବନ୍ ନେ ମୁଇଁ ହେନ୍ତି ସୁନ୍ଦରୀ ଟୁକିଲ୍ ନାଇଁ ଦେଖିଥି ବୁଆ। ଟୁକିଲ୍ କେ ସୁନ୍ଦର୍ ନି ଦିଶୁଛେ ରେ ବୁଆ। ମୁଇଁ ବୋଲୁଛେଁ ଟୁକିଲ୍ ଟୁକାଲ୍ ନି ମିଲଲେ ବୁଢ଼ୀ ବୁଢ଼ା ଗୁଟକେ ପଟାବି ଆର୍ ବିହା ହେବି ବୋଲୁଛେଁ। ହେନା ଦେଖିଦେଲା କେ ମୋର୍ ସାଥିର୍ କଲଜା ଉଲ୍ଟି ଯିବାକେ ବେଲ୍ ନି ବୁଆ। ଇ ଟୁକିଲ୍‌କେ ପଟା ସିନା ଯେନ୍ତା କରିବି। ମୁଡ଼େ ବାଲ୍ ନି ଥିଲେ କେଁ ହେଲା ଆଜ୍ଞା? ମୋର୍ ପାଖେ ପଏସା ପତର୍ ଅଛେ ବୋଲି ଠକବି ଆର୍ ଇଟାକେ। ଏ ବାବା! ଏ ବାବା! ଏ ବାବା! ଏ ବାବା! ଏ କାରେ ଫୁଟିଛେ କେଁ? କେନ୍ କଲିଆ ମୁଆ ମକେ ବୋବା ବୋବା ବୋଲଛେ ରେ? ଏ ଫୁଟିଛେ କେଁ? ମୁଇଁ ଦେଖିଲେ କେତେ ହ୍ୟାଣ୍ଡସମ୍ ସଲମାନ ଖାନ ପୁରା ଦିଶୁଛେ। ଆରେ ମକେ ଇନସଲ୍ଟ କରୁଛୁ, ବୋବା ବୋବା ବୋଲୁଛୁ। ତୋର୍ ବୁଆ ହେଇଥିବା ବୋବା। ଏ ବୁଆ, ମୁଇଁ ତୋକେ ଜୁହାର କରସି। ଏତ୍କି ସୁନ୍ଦର ମାଲ୍ ଗୁଟେ ଅଛେ, ମୁଇଁ କେନ୍ତା କରି ପଟାସି ବୋଲସି। ତୋକେ ଜୁହାର କରସି ବୁଆ, ମକେ ଇନସଲ୍ଟ ନି କର। ସବ୍ ଜାନୁଛେଁ ମୁଇଁ, ସବ୍ ଜାନୁଛେଁ ମୁଇଁ। ପୁରା କଲିଆ ମୁଆ, ଡେଙ୍ଗ୍ ନଖା ପିଲା। କେଟା ଜାନୁଛୁ ରେ ବେଟା? ଏ ବେଟା, କେଟା ଜାନୁଛୁ? ଜାନୁଛୁ ତ ବନେ କରୁଛୁ। ତୋର୍ ବୁଆକେ କହୁଛୁ ମକେ। ଚୁପ୍! ମକେ ଡିଷ୍ଟର୍ବ ନାଇଁ କର ରେ ବୁଆ, ଦେଖ। ନାଇଁ ନା, ପଟାସି ନା ଯେନ୍ତା କରିବି ବୁଆ। ଏ କେଲା ଘିନ, କେଲା, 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 କେଲା। ଏ ମା, ବେଲ୍ ଘିନ ଗୋ, ବେଲ୍। କେ ବୁଆ, ତମେ ବେଲ୍ ବିକି ଆନିଛ? ହଁ ଗୋ। ମୁଇଁ ଭାବୁଛେଁ ତମକେ ଆଧାର କାର୍ଡ ବନେଇ ଆସିଛ କେଁ ବୋଲୁଛେଁ ଗୋ। ନାଇଁ ଗୋ। ଏ ବେଲବାଲି। ହଁ। କେ ସୁନ୍ଦର ନି ଦିଶୁଛୁ ରେ ବୁଆ। ସତେ କେଁ ଗୋ? ଯେ ତମେ କେ ସାବୁନ ଲଗାସ ଗୋ? ମୁଇଁ ନା? ହଁ। ଗୋଲ୍ଡ ସାବୁନ ଲଗାସି ଗୋ। ଗୋଲ୍ଡ ସାବୁନ? ହଁ। ଯେ ବୁଆ, ଯେ ତମେ ନଲକୁଆ ନେ ଗାଧସ କି ଜୋରେ ଗାଧସ କି ବନ୍ଧେ ଗାଧସ ଗୋ? ମୁଇଁ ନା? ହଁ। ନଲକୁଆ ନେ ଗାଧସି। ହେଥିର୍ ଲାଗି ତ ଏତ୍କି ସୁନ୍ଦରୀ ଦିଶୁଛ। ସତେ କେଁ ଗୋ? ହଏ, ଏ ବେଲବାଲି। ଯେ ତମକେ କଥା ପଦେ କହୁଛେଁ, ଖରାପ ନି ଭାବବ। କୁହନି ଗୋ। क्या? क्या? ତୋର୍ ବୁଆ ହେଇଥିବା କିଆ? ଶଲା ମକେ ଇନସଲ୍ଟ ଉପରେ ଇନସଲ୍ଟ କରି ଦଉଛେ। ଆ ହେବୁ ମକେ ଭିଆ, ଆ, ଆ। ଆରେ ମାର୍ ଚାରିଟା ଚୁମା, ଫିଲ୍ ମାଇଲ ଭାଇ ରେ ଉମା। ମାରବି ରେ ପିଲା କଲିଆ ମୁଆ, ଦମ୍ ଧର୍, ଘିଚି କରି ଚାରିଟା ଚୁମା ମାରବି ହେଲା। क्या रे भिखमंग्या? ଏ ବେଲବାଲି। ହଁ। ତାହେଲେ ଶୁନବ? କୁହ। ଏ ମାଙ୍ଗୁର ମାଛର ମୁଡ଼ି ଚେପଟା, ଗରସି ମାଛର କଟା। ଏ ମାଙ୍ଗୁର ମାଛର ମୁଡ଼ି ଚେପଟା, ଗରସି ମାଛର କଟା। ଏ ମାଙ୍ଗୁର ମାଛର ମୁଡ଼ି ଚେପଟା, ଗରସି ମାଛର କଟା। ଆରେ ଆମେ ମେଜି ନେଇଥିଲା ମୁନୁଷ ମନେ। ଏ ବୁଲସୁ ଭଟା ଭଟା। ପଟାଟେ ପଟା କୁଲୁ ପଟା ଆମ୍ଲି ପଟାଟେ। ପଟାଟେ ପଟା କୁଲୁ ପଟା ଆମ୍ଲି ପଟାଟେ। ଏକଲା ଥିଲେ ବେଲେ ଗୋ ଅଜା କହିବି କଥାଟେ। ଯେ ବୁଆ, ଏକଲା ଥିଲା ବେଲେ କହେବୁ କଥାଟେ? ହଁ। ଯେ ବୁଆ, କେ କଥା କହେବୁ ଯେ କୁହନି ଗୋ। ଓହୋ, ଜାନଲି ନ, ଜାନଲି ନ। ଇ ଚଚରା ମାଲର ଦୁଦା ମାନେ ଅଛନ୍ ଯେ ଶୁନମେ ବୋଲୁଛୁ କେ। ଏ ବୁଆ, ଖରାପ ନାଇଁ ଭାବବ ଦୁଦା ମାନେ। କେ କଥା କହେବୁ ଯେ କୁହନି ଗୋ। ଏ ଚା ପିଇବ ଫୁକି ଫୁକି ପାନ୍ ଖାଇବ କଲେ। ଏ ଚା ପିଇବ ଫୁକି ଫୁକି ପାନ୍ ଖାଇବ କଲେ। ଆରେ ଏ ବେଲବାଲି, ତୁଇ ଯେତେ ସୁନ୍ଦରୀ ଦିଶଲେ ବି, ଇ ଚଚରା ମାଲର ପିଲାମାନର ତଲେ। କାଁ କାକରି କାଟଲି ଚକି ଚକି କରି ବନକି ଖାଇଲା ରସ। କାକରି କାଟଲି ଚକି ଚକି କରି ବନକି ଖାଇଲା ରସ। ତୁଇ ଗୋ ଅଜା ସତୀ ସାବିତ୍ରୀ ନାଇଁ ଦେବୁ ଗୋ ଦୋଷ। ବୁଆ ହୋ, ସତୀ ସାବିତ୍ରୀ। ହଁ। ମୁଇଁ ତୋକେ ପାଦ୍ ଧରି ଜୁହାର କରୁଛେଁ ବୁଆ। ଭଲରେ ଥା। ଦେଖଲେ ସିଗନ୍ ନେ, ନାକେ ସିଗନ୍ ବହୁଛେ। ଏ ବୁଢ଼ା। ଆରେ ମୁଇଁ ବୋଲୁଛେଁ ସତୀ ସାବିତ୍ରୀ। ଏ ବିରି ତ ବିରି ଚିକନେ ବିରି ଚାର୍ ଖୁଟିଆ ବନ୍। ଏ ବିରି ତ ବିରି ଚିକନେ ବିରି ଚାର୍ ଖୁଟିଆ ବନ୍। ଆରେ ଏ ନାନୀ, ଏକଲା ଶୋଇଲା ବେଲେ କେନ୍ତା ଲାଗ୍ସି ତୋର୍ ମନ୍? ଆପଣ ସଜା ଫଣ ସଜା ଫୁଲର ଡାଲ, ଆପଣ ସଜା ଫଣ ସଜା ଫୁଲର ଡାଲ, ଏନ୍ତା କଥା କହିଲା ଅଜା ଲକ୍ଷେ ଟଙ୍କାର ମାଲ। ବୁଆ, ତମକେ ଦେଖଲା ବେଲେ ମୋର୍ ଚଷମା ଚଷମି ବି ଖୋଲି ଯାଉଛେ ବୁଆ। ସତରେ? ଯେ ଏ ବେଲବାଲି। ହଁ। ତମକେ ଦେଖଲା ବେଲୁନ୍ ମୋର୍ ଗୋଡ଼ ହାତ ପୁରା ଥରି ଥରି ଯାଉଛେ। କେଁ କାଜି ଗୋ? ଯେ କେଟା ବୋଲସନ୍ କି? ହଁ। ଏ ବେଲବାଲି। କହ ଗୋ। ମୁଇଁ ତମକେ क्या? କେନ୍ ପିଲା ଯେ ସେର୍ରା ଟାକା ବୋଲୁଛେ, ଯେତେ କହିଲେ ବି ନି ମାନେ। ତୋର୍ ବୁଆ ହେଇଥିବା କିଆ? ଆର୍ ତୋର୍ ବୁଢ଼ାଟା ହେଇଥିବା କିଆ? ଆରେ ତୋର୍ ମା ହେଇଥିବା କିଆ? କହଲା ମୋକେ ଇନସଲ୍ଟ, ପୁରା ଇନସଲ୍ଟ କରି। ମୁଇଁ ତୋକେ ଜୁହାର କରସି ରେ ବୁଆ, ମୋକେ ଇନସଲ୍ଟ ନାଇଁ କର। ଏ ବେଲବାଲି। କୁହ ଗୋ। ମୁଇଁ ତମକେ ଭଲ୍ ପେସି ଗୋ। ଛି ରେ ମା, ଇ ଚନ୍ଦା ମୁଡ଼ା ବୁଢ଼ାଟାକେ କିଏ ଭଲ୍ ପେବା ଯେ, ମୁଡ଼େ ତ ବାଲ୍ ଗୁଟେ ନି ନା। ବେଲବାଲି ତୋର୍ ବେଲ୍ ଦେଖି ରେ। ଏ ବୁଆ ଘିଚି ନେଲା ମୋର୍ ମନଟା। ଘିଚି ନେଲା ମୋର୍ ମନଟା। ସତେ। ବେଲବାଲି ତୋର୍ ବେଲ୍ ଦେଖି ରେ, ବେଲବାଲି ତୋର୍ ବେଲ୍ ଦେଖି ରେ, ଏ ବୁଆ ଘିଚି ନେଲା ମୋର୍ ମନଟା, ଏ ବୁଆ ଘିଚି ନେଲା ମୋର୍ ମନଟା। ଏ ଝୋଲା ମୁନା କିଛି ନାଇଁ ଆନି ରେ, ଏ ବେଗ୍ ପତର୍ କିଛି ନାଇଁ ଧରି ରେ, ଏ ଦୁଇ ହାତେ ଧରି ନେବି ଦୁଇଟା, ଏ ଦୁଇ ହାତେ ଧରି ନେବି ଦୁଇଟା। ବଡ଼ ବଡ଼ ସାଇଜ୍ ମୋର୍ ବେଲ୍ ରେ, ମନ୍ ଭରି ଯିବା ପିଲା ରେ। ବଡ଼ ବଡ଼ ସାଇଜ୍ ମୋର୍ ବେଲ୍ ରେ, ମନ୍ ଭରି ଯିବା ପିଲା ରେ। ଝୋଲା ମୁନା ଧରି ଆଇବୁ ଯା, ବେଗ୍ ପତର୍ ଧରି ଆଇବୁ ଯା। ଉଠା ନାଇଁ ପଡ଼େ ତୋର୍ ହାଟା, ଉଠା ନାଇଁ ପଡ଼େ ତୋର୍ ହାଟା। ଏ ଦୁଇ ହାତେ ଧରି ନେବି ଦୁଇଟା, ଦୁଇଟା। ତୁଇ ପରା ମୋର୍ କଏଁସି ଜନି। ଆରେ ମକେ ଲଗେଇଦେଲୁ ନା କେ ମୋହନୀ। ଇଏ ବୁଆ, ହେ ଦେ, ମୋର୍ ମୁଡ଼େ ସିନା ବାଲ୍ ନାଇଁ ନା, ମୋର୍ ପାଖେ ପଏସା ପତର୍ ଖୁବ୍ ଅଛେ ବୋଲୁଛେଁ। ସତେ କି ଗୋ? ତମେ ଯଦି ବିହା ହେଲେ ପଏସା ଉପରେ ଶୋଇବ ବୋଲୁଛେଁ। ଇଏ ମା। ଆର୍ ଗୁଟେ କଥା ଜାନଛ କେଁ? କାଇଁଟା ଗୋ? ତମେ ମକେ ବିହା ହେଲେ, ହଁ, ଘରର୍ କାମ୍ କିଛି କରବାର୍ ନି ପଡ଼େ ନା। ଟାଇମ୍ ପଡ଼ଲେ ତମର ଖୁରି ଗିନା ବି ମାଜି ଲାଗବି। ଆର୍ ଟାଇମ୍ ପଡ଼ଲେ ତମର ନୁଡ଼ା ପୁତା ବି କରି ଲାଗବି। ଆର୍ ଟାଇମ୍ ପଡ଼ଲେ ତମର କପଡ଼ା ଲତା ବି କାଚି ଲାଗବି। ଆର୍ ଟାଇମ୍ ପଡ଼ଲେ କାଁଟା ଜାନଛ କେଁ? ତମର ଗୋଡ଼ ହାତ ବି ଲଡ଼ଗି ଲାଗବି। ଏ ମା! ବାଗୋ, ଏ ବୁଢ଼ା ଘରତି ବହୁତ ଧନ ସମ୍ପତ୍ତି ଆଛେ। ଏ ବୁଢ଼ାକେ ମିଛ ମିଛକା ଭଲ୍ ପେସି ମା। ଆରେ ବୁଢ଼ା ଧନ ସମ୍ପତ୍ତିକେ ସବକେ ଖେବି। ଏ ବୁଢ଼ା, ମୁଇଁ ବି ତମକେ ଭଲ୍ ପେସି ଗୋ। କିଏ ମତେ ଭଲ୍ ପେସ? I love you too. Oh my God. ଆର୍ ତମେ ହେବ ମୋର୍ ବନ୍ଧୁଆ ଖଟ୍। ଆସ, ସେ ବନ୍ଧୁଆ ଖଟ୍ ଉପରେ ବସମା, ଆସ। ସତେ କେଁ ଗୋ? ଆସ ଗୋ। ଚାଲ ଗୋ।